ହାଇ ଫ୍ରେଣ୍ଡ, ସମସ୍ତଙ୍କେ ମୋର୍ ନମସ୍କାର। ମୁଇଁ ହେଲି ଭୋଲା ଶଙ୍କର ନାୟକ। ଆରି ଆଜି ଆମେ ପ୍ରୋଗ୍ରାମ କଲୁ ବୋଗରାସିଲର ନାଟେ। ଇ ଗାଁ ହେଲା ବୁଢ଼ୀଦର। ଆସନ୍, ମୁଇଁ ଦେଖଉଛେଁ ମୋର୍ ଦାସୀ ମନକେ। ହାଏ। ହାଏ। କେନ୍ତା, ଭଲ୍ ଅଛ? ହଁ, ମୁଇଁ ଭଲ୍ ଅଛେଁ। ଆଉ ତମେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ। ଆଜି ପ୍ରୋଗ୍ରାମ କରିକିନା କେନ୍ତା ଲାଗୁଛି? ଆଜି ବହୁତ ଭଲ୍ ଲାଗୁଛି। ମୋର୍ ତ ଗୋଟେ ଆଶା ଥିଲା ଯେ ତମର୍ ସାଙ୍ଗେ କେବେ ପ୍ରୋଗ୍ରାମ କରିପାରବି, ସେଟା ମୋର୍ ଆଶା ପୂରଣ ହେଇଗଲା। ସତେ କି ଭଲ୍ ଲାଗୁଛି? ବହୁତ ଖୁସି ଲାଗୁଛି। ତମର୍ ନାଁ ଟିକେ କହିଦିଅ। ମୋର୍ ନାଁ ହଉଛେ କୁନାଲ, ଆର୍ ମୁଇଁ ହଉଛେ ରାଜପୁର ନାଟର ଦାସୀ। ଆଜି ଆମକେ ଇନ ଡାକିଥିଲେ ଯେ ଆମେ ଆସିକରି ହେଲ୍ପ କରିଛୁ ତ? ହଁ। ଭଲ୍ ଲାଗୁଛି? ହଁ। ହଁ, ତମେ ଟିକେ କହିଦିଅ, ତମର୍ ନାଁ? ମୋର୍ ନାଁ ନରୋତ୍ତମ ଶବର, ମୁଇଁ ହଉଛି ଡୁଙ୍ଗରିପଡ଼ା ନାଟକର ଦାସୀ। ହଁ, ହଁ। ଫୁଲବାଲି ବି। ଫୁଲବାଲି ରୋଲ୍ କରସ କେନ? ହଏ, ହଏ। ଆର୍ ଭଲ୍ ଲାଗଲା ତ ଆଜି? ଭଲ୍ ଲାଗଲା। ତମର୍ ସାଙ୍ଗେ ପ୍ରୋଗ୍ରାମ କରି କରି ଖୁବ୍ ଭଲ୍ ଲାଗଲା। ମୁଇଁ ବି ଫାର୍ଷ୍ଟ ଟାଇମ୍ ତମର୍ ସାଙ୍ଗେ ପ୍ରୋଗ୍ରାମ କଲି, ଭଲ୍ ଲାଗଲା, ବଢ଼ିଆ ଲାଗଲା। ଆର୍ ଜଣେ ଅଛନ୍, ଆସ। ଏଇଠି ଦେଖ ଆମର୍ ଚଉବନି, ଚଉବନି ନାଇଁ, ଗୋତମୁଡ଼ା ବଏଲେ ସମସ୍ତେ ଜାନସନ୍। ଭଲ୍ ଅଛ? ମୋର୍ ନମସ୍କାର। ମୁଇଁ ହଉଛେ ଚଉବନି। ଆର୍ ମୁଇଁ ମୋର୍ ଭୋଲା ସାଙ୍ଗେ ଆଜି ଖୁବ୍ ଦିନ ପରେ ପ୍ରୋଗ୍ରାମ କଲି। ମୁଇଁ କେବେ ବି ପ୍ରୋଗ୍ରାମ କରିବି ନି ଭାବିଥେଇ। ବହୁତ ଦିନ ପରେ ଆମେ ଡ୍ୟାନ୍ସ ଛାଡ଼ି ଦେଇଥିନୁ ଆର୍ ବହୁତ ଦିନ ପରେ ଆଜି ଭେଟ ସାକ୍ଷାତ ହେନୁ ଆର୍ ଗୋଟେ ପାର୍ଟିରେ ଆଜି ପ୍ରୋଗ୍ରାମ କରନୁ। ହଁ, ହଁ। ହଏ। ଆର୍ ଭଲ୍ ନା ତ? ହଏ, ଭଲ୍ ନା। ଏବେ ତମେ କେନ୍ ପାର୍ଟି ନେ ଅଛ? ମୁଇଁ ହଉଛେ ଲୁହାବେଲି ନାଟରେ କରସି। ଲୁହାବେଲି ନେ କରସ କେଁ? ହଏ। ଠିକ୍ ଅଛେ, ଆର୍ ଭଲ୍ ତ? ହଏ, ଭଲ୍, ଭଲ୍ ନା। ମୋର୍ ଭିଡିଓ ଛାଡ଼ବ, ହଁ? ଆର୍ ଦେଖ, ମୁଁ କେତେଟା ଏ, ଡ୍ୟାନ୍ସ ଭିଡିଓ ଛାଡ଼। ମୁଇଁ ଖୋଲୁଛେଁ ନା, ଦେଖ। ହ୍ୟାଲୋ। ହ୍ୟାଲୋ। କେନ୍ତା, ଭଲ୍ ଅଛ? ଭଲ୍ ଅଛେଁ ମୁଇଁ, ତମେ? ତମର ଇଣ୍ଟ୍ରୋଡକ୍ସନ୍ ଟିକେ ଦେଇଦିଅ। ମୋର୍ ନାଁ ହଉଛି ପଙ୍କଜ ମାଝୀ, ଗ୍ରାମ ସୁରସୁମାଲ, ଜୁନାଗଡ଼ ବ୍ଲକ। ତ ମୁଇଁ ଏବେ ଡଙ୍ଗରିପଡ଼ାରେ ପ୍ରୋଗ୍ରାମ କରୁଛେଁ। ରିସେଣ୍ଟଲି ଏବେ ଡଙ୍ଗରିପଡ଼ା ନେ ଅଛ? ହଁ। ଆଗେ କେନ ଥିଲ? ଆଗଲି ରାଜପୁରରେ ଥିଲି, ରାଜପୁରରେ 2 ବର୍ଷ ଥିଲି। ଏବେ ବେଲେ ତ ମୋର୍ କାଣା ଯେ, କାଣା ବସନ୍, ୟାଦ ନାଇଁ ପଡ଼ବାରୁ ୟାଦ କରୁଛେଁ। ଶିବରାତ୍ର କଲ୍ ନାଇଁ କରବାର୍ ରାଜପୁର ନେ, ମୁଇଁ ଧର୍ମଗଡ଼ରେ କରୁଛେଁ। ହଁ। ଡଙ୍ଗରିପଡ଼ା ନେ? ହଁ, ଡଙ୍ଗରିପଡ଼ାରେ କରୁଛେଁ। ଆଜି ଇନ ପ୍ରୋଗ୍ରାମ କରିକିନା କେନ୍ତା ଲାଗୁଛେ? ଆଜି ପ୍ରୋଗ୍ରାମ କରିକିନା ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ଏଇଟା ଫାଷ୍ଟ ହେ, ତ ଲୋକମାନେ ବି ଟିକେ ଆସିଥିଲେ, 50%ରୁ ଜାଦା ଟିକେ ଆସିଥିଲେ, ଯେ ଇନ ପହରି ବି ହଉଛେ ପାଖେ ଅଛି, ସେଥିର୍ଲାଗି ନାଇଁ ଆସୁଥେ ଜାଦା। ଯେ ଯାହା ବି ଥିଲେ ଯଥେଷ୍ଟ ଭଲ୍ ଲାଗଲା। ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ଲୋକମାନେ ଆମର୍ ଲାଗି ଏତ୍କି କାଫି ଥିଲେ। ଯେ ମୋର୍ ସାଙ୍ଗେ ପ୍ରୋଗ୍ରାମ କରିକିନା କେନ୍ତା ଲାଗଲା? ତମର୍ ସାଙ୍ଗେ ପ୍ରୋଗ୍ରାମ କରିକିନା ମତେ ଭଲ୍ ଲାଗ୍ସି, ତ ତମର୍ ସାଙ୍ଗେ ପ୍ରୋଗ୍ରାମ କଲେ ବହୁତ ଭଲ୍ ଲାଗ୍ସି। ଖାସ୍ କିନା କି ତମର୍ ଗୀତ୍ ମାନକେ ମତେ ଖୁବ୍ ଭଲ୍ ଲାଗ୍ସି। ସତେ କି? ହଁ, ତମର୍ ଗୀତ୍ I like you ଦା। Thank you. Welcome. ଆଉ ଜଣେ କଳାକାର ପାଖେ ଆସିଛେ, ଦେଖନ୍। ଦର୍ଶକ ବନ୍ଧୁ, ନମସ୍କାର ସର୍ବପ୍ରଥମେ। ହଁ, ହାଏ, କହ। ତମର ପରିଚୟ ଟିକେ ଦେଇଦିଅ। ପରିଚୟ, ମୋର୍ ନାଁ ହଉଛେ ତୁଲସୀରାମ ନାୟକ, ଗାଁ ହଉଛେ ରାଜପୁର। ଆଉ ରାଜପୁର ନାଟକରେ କ୍ଷୁଦ୍ର କଳାକାର ଭାବେ ଅଭିନୟ କରି ଆସୁଛେଁ ଆରି। ଆଜି କେନ ପ୍ରୋଗ୍ରାମ କରିଥିଲ? ଆଜି ବୋକରାସିଲରେ। ଭଲ୍ ଲାଗଲା? ଭଲ୍ ଲାଗଲା, ତମର୍ ସାଙ୍ଗେ କରିକିନା ବେଶ ଖୁସି। ସତେ କି? ମୁଇଁ ବି ବେଶୀ ଖୁସି ଅଛେଁ। ବହୁତ ବହୁତ ଧନ୍ୟବାଦ। ଆରି ତମେ ରାଜପୁର ହିରୋ ଏ ବୋଧେ? ହଏ, ସେକେଣ୍ଡ ହିରୋ। ହଁ, ହଁ। ଭୂମିକା ତ କରୁଛ, ସେକେଣ୍ଡ ହିରୋ କି ଫାର୍ଷ୍ଟ ହିରୋ ସେ ଏକା କଥା ନା, ଆକ୍ଟିଂ ତ କରୁଛ ନା? ହଁ, ଅଭିନୟ ଏକା କରିଛୁ। ଠିକ୍ ଅଛେ, ଆର୍ କେବେ ଭେଟ ହେବା। ଠିକ୍ ଅଛେ। ଭ୍ଲଗ୍ ଭିଡିଓ ନେଇ ଆସବ। ଠିକ୍ ଅଛେ, ତମର ଭ୍ଲଗ୍ ଭିଡିଓକେ ବହୁତ ସାରା ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍। ଜୟ କଲା, ଜୟ କଳାକାର। ଆମର ଫାର୍ଷ୍ଟ ହିରୋ ପାଖେ ଟିକେ ଆସଲୁ। ତମର ପରିଚୟ ଟିକେ ଦେଇଦିଅ ଦାଦା। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହେଉଛି ଜିତେନ୍ଦ୍ର କୁମାର ନାୟକ। ଆଉ ଆଜ୍ ବୋକରାସିଲ ନାଟନେ ଅଭିନୟ କରିଥିନୁ ଭୋଲା ଭାଇ, ମୁଇଁ ଆର୍ ତୁଲସୀ ଭାଇ କରି। ମୁଇଁ ସବୁଦିନର୍ ଲାଗି ରାଜପୁର ନାଟନେ ଅଭିନୟ କରସି। ଆର୍ ଆଜି ବୋକରାସିଲକେ ଆସିଥିଲ? ହଁ, ଆଜି ବୋକରାସିଲକେ ଆସିଥିଲି। ଭଲ୍ ଲାଗଲା ତ? ଭଲ୍ ଲାଗଲା। ଆରେ ତମର ପ୍ରୋଗ୍ରାମ ମାନେ କେବେ କେବେ ଅଛି? ଏବେ 13 ତାରିଖ ଅଛି। କେନ୍ ଅଛି? ବଲଦିଆମାଲ। ବଲଦିଆମାଲ ନେ 13 ତାରିଖ ଅଛେ, ଟିପିଗୁଡ଼ା ରାଜପୁର ନାଟକ। ଯେତ୍କି ବି ଅଛନ୍ ଦର୍ଶକ ବନ୍ଧୁ ମାନେ, ସମସ୍ତେ ଆସନ୍ ଦେଖବେ, ଏନ୍ଜୟ କରବେ। ଠିକ୍ ଅଛେ ଦାଦା, ବାଏ। ବାଏ। ଯେ ମୋର୍ ଚ୍ୟାନେଲ ବିଷୟରେ ଟିକେ କହିଦିଅ। ଆରୁ ଭୋଲା ଭାଇର ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଇକ୍ କରବେ ଆର୍ ସେୟାର ବି କରବେ। Thank you ଦାଦା। ଦେଖ ଫ୍ରେଣ୍ଡସ୍, ସମସ୍ତେ ଖୁଲି ଖୁଲା ଦେଲେ ନା, ମୁଇଁ ବି ଫାଇନାଲି ଖୁଲବି, କାଏଁ କି ଟାଇମ୍ ବି ହେଇଗଲା ନା। ଆମର ପ୍ରୋଗ୍ରାମ ଅଛେ ଆଜି, ଆଜି ଆମର ପ୍ରୋଗ୍ରାମ ଅଛେ। ଦେଖ ଦାଦା ମାନେ କାଣା କହୁଛନ୍। ଖୋଲବି ଆର୍ ସବକେ ଗହଁଟି କରିନେବି ବୋଲଛନ୍। କାଣା? ହେଥିର୍ ଲାଗି ନି ଖୋଲବାର୍। ସବୁ ଖୋଲଲେ ନା, ସବୁ ରୁଲର, ଖାଲି ଭୋଲା ଗୋଟେ ବାକି ଅଛନ୍। ଲାଷ୍ଟ ନେ ଖୋଲବେ ଆର୍ ସବକେ ଗହଁଟି ଦେବେ ରୁଲର ମନକେ ଆର୍ ପନି ଦେବି ନା ବୋଲଛେ। ହଁ। ଦାଦା ମାନେ, ଆଜିର ପ୍ରୋଗ୍ରାମ କେନ୍ତା ଲାଗଲା? ପୁରା ବହୁତ ଭଲ ଲାଗଲା। କେନ୍ ଗାଁରେ ପ୍ରୋଗ୍ରାମ କଲୁ ନା ଆମେ? ହଁ, ଦର୍ଶକ ବି ତ ଭଲ୍ ଥିଲେ। ହଁ, ଦର୍ଶକ ବହୁତ ଭଲ୍ ଥିଲେ। ହଁ। ଆଜି କେନ୍ ଗାଁ ନାଟ୍ ହେବା ଇନ? ଆଜି ଇନ କୋଦବେଡ଼ା ନାଟ୍ ହେବା କେଁ? ଆଜି ବୁଢ଼ୀଧରଟା ହେଇଥିଲା ବେଲେ ନେକ୍ସଟ ଡେ କୋଦବେଡ଼ା ହେବା। ହଁ। ଆଜି ନାଟ୍ କରିକିନା କେନ୍ତା ଲାଗୁଛେ ଇନ? ଦର୍ଶକ ମାନେ କାଣା କହୁଛନ୍? ଇ ଭିତରେ ବି ଦର୍ଶକ ମାନେ କେତେଟା ଅଛନ୍ ଯେ, ଆର୍ ଇନ ଆମର ଆର୍ଟିଷ୍ଟ ମାନେ ବି କେତେଟା ଅଛନ୍। ଦେଖ, ଏବେ ଖୁଲା ଖୁଲି ଚାଲିଛେ। ମୁଇଁ ବି ଏବେ ଖୁଲିଦେବି ନା, ମୋରଟା ସଙ୍ଗେ ଗଦେଇ ହେଇଛେ ଦେଖ। ତ ଫ୍ରେଣ୍ଡସ୍, ବାଏ, ପରେ ଦେଖା ହେମା ନେକ୍ସଟ ବ୍ଲଗରେ। ରହୁଛୁ, ବାଏ। ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରବ, ଦେଖ ନାଇଁ ଭୁଲବ।